ହ୍ୟାଲୋ ଏଭ୍ରିୱାନ୍, ଆପଣମାନେ ଦେଖୁଛନ୍ ନାନୁ ଟେକ୍ନିକାଲ୍ ୟୁଟ୍ୟୁବ୍ ଚ୍ୟାନେଲ୍। ଆଜିର ଭିଡ଼ିଓ ଜାନବାକେ ପାଇବେ, ଯଦି ଆପଣମାନେ ଲାଟ୍ରିନ୍ ଆପ୍ଲାଏ କରିଥିଲେ, ତ ଆପଣମାନେ କେନ୍ତା କରି ଷ୍ଟାଟସ୍ ଚେକ୍ କରବେ ଆଉ ଆପ୍ରୁଭ୍ ହେଲାନ କେନ୍ତା କରି ଜାନବେ। ତ ଚଲନ୍ ଆମେ ଭିଡ଼ିଓକେ ଷ୍ଟାର୍ଟ କର୍ମା। ପହେଲା ଆପଣମାନଙ୍କର ମୋବାଇଲରେ ଗୁଗଲ୍ ବ୍ରାଉଜର ଅନ୍ କରବେ। ଅନ୍ କଲା ପରେ ଇନ ଆସିଯିବା ଗୁଗଲ୍। ଗୁଗଲ୍ ନ କ୍ଲିକ୍ କରବେ। କ୍ଲିକ୍ କଲା ପରେ ଦେଖୁନ୍ ଆସିଯିବା ସର୍ଚ୍ଚ ବାର୍। ସର୍ଚ୍ଚ ବାର୍ ନ ଟାଇପ୍ କରିନେବେ ସ୍ୱଚ୍ଛ ଭାରତ ମିଶନ। ଟାଇପ୍ କଲା ପରେ ଇନ ଆସିଯିବା ପହେଲା ୱେବସାଇଟ୍ଟା, ଯେନ୍ଟା ହଉଛି ଭାରତ ମିଶନ ଗ୍ରାମୀଣ, ସରି, ସ୍ୱଚ୍ଛ ଭାରତ ମିଶନ ଗ୍ରାମୀଣ। ଇନ କ୍ଲିକ୍ କରିନେ ଯିବେ। କ୍ଲିକ୍ କଲା ପରେ ଦେଖୁନ୍ ଆସିଯିବା ତାପରେ ଥ୍ରୀ ଲାଇନ୍ ଉପରେ ଦିଶୁଛେ ଥ୍ରୀ ଲାଇନ୍ଟା। ଏଇ ଥ୍ରୀ ଲାଇନ୍ରେ ଆପଣମାନେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଆସିଯିବେ ନା citizen corner. Citizen corner click କଲା ପରେ ଆପ୍ଲିକେସନ୍ ଫର୍ମ ଫର୍ IHHL, ଇନ କ୍ଲିକ୍ କରିନେ ଯିବେ। ତ କ୍ଲିକ୍ କଲା ପରେ ଫିର୍ ଆସିଯିବେ ଏଠାନେ ସିଟିଜେନ୍ ରେଜିଷ୍ଟ୍ରେସନ୍, ଯେନ୍ଟା ରେଜିଷ୍ଟ୍ରେସନ୍ ଆପଣମାନେ ହେବାର୍ ପଡ଼ବା, ଯେନ୍ଟା କି ନିଜର ମୋବାଇଲ୍ ନମ୍ବର ଦେବେ ଆରୁ ଗେଟ୍ OTP ନ କ୍ଲିକ୍ କରିନେବେ। ସେ OTP number ଆସିଲା ପରେ ଏଠାନେ ଏଣ୍ଟର OTP ନ କ୍ଲିକ୍ କରିନେ ଯିବେ। ତାପରେ ଏଇ କ୍ୟାପଚା କୋଡ଼୍କେ ଇନ ଏଣ୍ଟର ସିକ୍ୟୁରିଟି କୋଡ଼୍ ନ ଆପଣମାନେ ସେନ ଏଣ୍ଟର କରିନେବେ ଆଉ ସାଇନ୍ ଇନ୍ ନ କ୍ଲିକ୍ କରବେ ଆଉ ରେଜିଷ୍ଟର ହେଇଯିବେ। ତ ଚଲନ୍ ଆମେ ମୋବାଇଲ୍ ନମ୍ବର ଦେଇନେମା। ଆଉ ଗେଟ୍ OTP ନ କ୍ଲିକ୍ କରିନେ ଯିବେ। ତ କ୍ଲିକ୍ କଲା ପରେ ଦେଖୁନ୍ OTPଟା ଆସିଯିବା, OTP number ଆସିଯିବା ଏଠାନେ। ସେ OTP ନମ୍ବରଟା ମାନେ ଏଣ୍ଟର କରିନେବେ। ତାପରେ ଦେଇ ସାରିଲା ପରେ ଇନ ଦେଖୁନ୍ କ୍ୟାପଚା କୋଡ଼୍ ଆସିଯିବା, କ୍ୟାପଚା କୋଡ଼୍ ଆପଣମାନେ ଭରି ନେଇଯିବେ। ଆଉ ସାଇନ୍ ଇନ୍ ନ କ୍ଲିକ୍ କରିନେଇଯିବେ। ଦେଖୁନ୍, ସାଇନ୍ ଇନ୍ ନ କ୍ଲିକ୍ କଲା ପରେ ଇନ ଲଗ୍ଇନ୍ ହେଇକରି ଆସିଗଲା। ତ ଆପଣମାନେ ଇନ କାଣା କରବେ, ଇନ ଥ୍ରୀ ଲାଇନ୍ ନ କ୍ଲିକ୍ କରବେ। ଥ୍ରୀ ଲାଇନ୍ ନ କ୍ଲିକ୍ କଲା ପରେ ଦେଖୁନ୍ ନ୍ୟୁ ଆପ୍ଲିକେସନ୍ ଅଛେ ଆଉ ଭ୍ୟୁ ଆପ୍ଲିକେସନ୍। ତ ଆମେ ଭ୍ୟୁ ନ କରିନେମା। ତ ଦେଖୁନ୍ ଇନ ସବକର ଷ୍ଟାଟସ୍ ଆସିଯାଇଛେ, serial number, application number, receive on, status, track status. ତ ଆମେ 10 ଜଣଙ୍କର ଏଇଟା ଆପ୍ଲାଏ କରିଛୁଁ। ତାହେଲେ ଆମେ ପହେଲା ଯେନ୍ଟା ଆପ୍ଲାଏ କରିଥିନୁ ସେଟା ଆସିଯାଇଛେ ନ ରିଜେକ୍ଟ, ଆଉ ସେକେଣ୍ଡଟା ରିଜେକ୍ଟ ହେଇଛେ, ଆଉ ବାକି ଜଣରଟା ରିସିଭ୍ଡ ହେଇଛେ, ଆପ୍ଲିକେସନ୍ ରିସିଭ୍ ଅଛେ, ଆଗକେ ନି ଯିବା। ତାହେଲେ ତ ଦେଖୁନ୍ ଆମେ ଦିନେକର ଆଗରୁ ଆପ୍ଲାଏ କରାଟା, ଦିନେକର ଆଗରୁ ଆପ୍ଲାଏ କରାହେଇଛେ, ତ ସେଟା ଆପଣମାନେ ଚେକ୍ କରିନେବେ। ଦେଖୁନ୍ କେନ୍ତା କରି ଚେକ୍ କରବେ, ଇନ ଟ୍ରାକ୍ ଷ୍ଟାଟସ୍ ନ ଆପଣମାନେ କ୍ଲିକ୍ କରବେ। ଇନ କ୍ଲିକ୍ କଲା ପରେ ଦେଖୁନ୍ ଆପଣମାନଙ୍କର ସେଇଟା ଆସିଯିବା, application number, receive on date ସବୁ ଦେଖେଇଦେବା ଏଠାନେ, ତାଙ୍କର ବେନିଫିସିଆରୀ ନେମ୍, ଜେଣ୍ଡର ସବୁ ଏଠାନେ ଦେଖେଇଦେବା। ଆପଣମାନେ ଏନ୍ତା ଦେଖିପାରବେ ନିଜ ନିଜର ମୋବାଇଲରେ। ଯଦି ଆପଣମାନେ ଆଗରୁ ଯଦି ଆପଣମାନେ ନିଜର ମୋବାଇଲରେ ଆପ୍ଲାଏ କରୁଛନ୍, ତାହେଲେ ଏନ୍ତା ଦେଖିପାରବେ। ତ ଦେଖୁନ୍, ଏନ୍ତା ଆପଣମାନେ ଦେଖିପାରବେ। ତ ଇନ ସବୁ ଗ୍ରୀନ୍ ହେବାର କଥା। ଏଠାନେ ଦେଖୁନ୍, ଆପ୍ଲିକେସନ୍ ଷ୍ଟାଟସ୍, ରିସିଭ୍ ସବୁ ଗ୍ରୀନ୍ ହେଲା ପରେ ଆପଣମାନଙ୍କରଟା ଆପ୍ରୁଭାଲ୍ ହେଇଯିବା। ଆପ୍ଲାଏ କରିନେବେ। ଆପ୍ଲାଏ କଲା ପରେ କିଛି ଦିନ ପରେ ଆପଣମାନେ ଲାଟ୍ରିନ୍ ବନାବେ। ଲାଟ୍ରିନ୍ ବନେଇକରି ତାପରେ ଜିଓ ଟ୍ୟାଗ୍ କରବେ, କରାବେ ଆଉ ନେଇକରି ସେନ ଦେବେ, ତାପରେ ସେମାନେ ବିଲ୍ ପାସ୍ କରବେ। ତ ଦେଖୁନ୍, ଏନ୍ତା ଆପଣମାନେ ନିଜେ ନିଜେ ଘରେ ବସିକରି ନିଜର ମୋବାଇଲରେ ଆପଣମାନେ ଆପ୍ଲାଏ ବି କରିପାରବେ ଆଉ ଷ୍ଟାଟସ୍ ଚେକ୍ ବି କରିପାରବେ। ତ ଗାଇସ୍, ଏ ଭିଡ଼ିଓଟା ଆପଣମାନକେ ଯଦି ଭଲ୍ ଲାଗଲା, ତ ଭିଡ଼ିଓକେ ଲାଇକ୍, କମେଣ୍ଟ କରୁନ୍ ଆର୍ ନିଜର ସାଙ୍ଗସାଥି ମାନକେ ସେୟାର କରିନେଇ ଯିବେ, ସେମାନେ ବି ଏନ୍ତା ନିଜେ ନିଜେ କିଛି ଇନଫରମେସନ୍ ପାଇପାରବେ। ଆଉ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ବେଲ୍ ଆଇକନ୍ କରି ଦବେଇ ଦେଇଥିବେ, ଏନ୍ତା ନୂଆ ନୂଆ ଭିଡ଼ିଓ ଅପଲୋଡ଼ କଲେ ଆପଣମାନଙ୍କର ଠାନ୍କେ ପହେଲା କରି ପହଞ୍ଚିଯିବା। ତ ଗାଇସ୍, ଏ ଭିଡ଼ିଓକେ ଆପଣମାନେ ପହେଲାରୁ ଲାଷ୍ଟ ତକ୍ ଦେଖିଥିବାରୁ ଧନ୍ୟବାଦ। ଜୁହାର।